ଜୟ ଜଗନ୍ନାଥ। ଆଜି ଆମେ ରାୟପୁର ବାହାରନୁ ଅଇକା। କାଁ ଯାଇଛୁ ପଟ୍ଟାମୁଣ୍ଡାଇ ଷ୍ଟେସନରେ। ଆକାଶ ବାବୁ ବି ଅଛନ୍ ମୋର୍ ପାଖେ। ଆମେ ଟାଇମ୍ ହେଲାନ 9:26, ଟ୍ରେନ୍ ଅଛେ କେତେ ଅଛେ? 9:45 କେଁ ଯେ? 9:45ରେ ଟ୍ରେନ୍ ଅଛେ। ଆମେ ଏବେ ଟ୍ରେନ୍ରେ ଷ୍ଟେସନରେ ଅଛୁଁ। ଆଉ ମୁଁ ରାୟପୁର, ଇଆଡ଼େ ରାୟପୁର ଅଛି, ଇଆଡ଼େ ଯିମୁ। ବାଇକ୍କେ ଆମେ ଷ୍ଟାଣ୍ଡରେ ରଖିଦେନୁ। ଆର୍ ଏଟା କଟାଙ୍ଗି ଷ୍ଟେସନରେ ପହଞ୍ଚି କରି ଭିତରକେ ଏଣ୍ଟ୍ରି କରମୁ ଇହାଦେ। ଭିତରକେ ଏଣ୍ଟ୍ରି କନୁ ଆଉ ଏଟା ଟିକେଟ୍ ଦୁଇଟା କାଟନୁ, ରାୟପୁର ଟିକେଟ୍। ଟିକେଟ୍ କରିକରି ବାହାରନି ଆଉ ଭିତରକେ ଏଣ୍ଟ୍ରି କନୁ। ଆମେ 10 ଦିନ ହେଲାନ ବାହାରୁଛୁ ରାୟପୁରକେ ଯେ ନାଇଁ ବାହାରି ପାରୁଛୁ। ଆଜି କେନେ କେନେ କରି ଟାଇମ୍ ଟିକେ ବାହାର କନୁ ଆର୍ ଯାଉଛୁ। ଟ୍ରେନ୍ ଆସ୍ଲା, ଷ୍ଟେସନ୍କେ ପହଞ୍ଚିଲା। ଆମେ ଭିତରକେ ଏଣ୍ଟ୍ରି କନୁ। ଆଉ ସିଟ୍ ମିଲବା କି ନାଇଁ ଦେଖନୁ ପହଲା। ତାପରେ ସିଟ୍ ଦୁଇଟା ପାଇଗନୁ ସିଟ୍। ଆରାମରେ ଏତ୍କେ ବସିକରି ଗନୁ। ଟିକେ କିଛି ଟାଇମ୍ ଗଲା କି ଏତ୍କେ ମୁଗଫୁଲି ବିକି ଆନଲା କିଏ ଗୁଟେ। ଟିକେ ଟାଇମ୍ ପାସ୍ କରୁଁ ବଏନୁ ଆରୁ ମୁଗଫୁଲି ଦୁଇଟା ଘିନ୍ନୁ ଆରୁ ଖାଇ ବସ୍ନୁ। ତାପରେ ଆମେ ରାୟପୁର ପହଞ୍ଚି ଗନୁ ଷ୍ଟେସନ୍। ଷ୍ଟେସନ୍କେ ପହଞ୍ଚିଲା ପରେ ଟିକେ ଫ୍ରେଶ୍ ହେଇକରି ବାହାରମୁ ବଏନୁ। ଫେସ୍ ୱାଶ୍ ଟିକେ ମାଖି ଦେଇକରି, ମୁହଁ ଟିକେ ଧୁଇ ଦେଇକରି ପୁରା ଫ୍ରେଶ୍ ହେଇଗନୁ। ତାପରେ ମାର୍କେଟକେ ଆମେ ବାହାରି ବସ୍ନୁ। ଷ୍ଟେସନ୍ରୁ ବାହାରି କରି ଆମେ ଅଟୋଟେ ଧର୍ନୁ ଆଉ ମାର୍କେଟକେ ଗନୁ। ଆମେ ଇହାଦେ ବାହାରନୁ ଷ୍ଟେସନ୍ରୁ ଜବାହର ନଗର ଛକ୍। ଅଟୋରେ ବସିଛୁ ଏଇଟା। ଆଡ଼େ ଯାଉଛୁ। ବର୍ଷା ବି ହଉଛେ। ଓଡ଼ିଶାରେ ହଉଛେ କି ନି, କମେଣ୍ଟରେ ଟିକେ ଜଣାବ। ଏଇ ଟାଇମ୍ରେ ବେଶୀ ବର୍ଷା ନି ହେବାର, କମ୍ କମ୍। ଯେନ୍ କାମ୍ ଲାଗି ଆମେ ଯାଇଥିନୁ, ସେ ଦୁକାନ୍କେ ପହଞ୍ଚିନୁ ଆଉ ଚେକ୍ ଫେକ୍ କନୁ। ଆମେ ଗିମ୍ବଲ୍ ଆନି ଯାଇଥିନୁ, ଗିମ୍ବଲ୍ ଚେକ୍ କନୁ ଆଉ ଗିମ୍ବଲ୍ ଘିନିକରି ବାହାରନୁ ଫେର୍ MG road. MG ରୋଡ଼ରୁ ଆମେ ପଲେଇ ଗନୁ ଜୟରାମ କମ୍ପ୍ଲେକ୍ସ। ଆଉ ଜୟରାମ କମ୍ପ୍ଲେକ୍ସରେ କାମ୍ ଥିଲା, ସେନେ ସାରିକରି ଇ ଦୁକାନ୍କେ ପଲେଇ ଗନୁ। ଇ ଦୁକାନ୍ରେ ଟ୍ୱିଟର୍ ଆନବାର୍ ଥିଲା, ଟ୍ୱିଟର୍ ଡାଇଫ୍ରାମ୍ ଆନବାର୍ ଥିଲା। ହେଟା ଆନିକରି ଏତ୍କେ ଷ୍ଟେସନ୍ ଆଡ଼କେ ବାହାରନୁ, ଅଟୋ ଧରନୁ, ଷ୍ଟେସନ୍ରେ ବାହାରନୁ। ଆମେ ଏବେ ପହଞ୍ଚିଗଲୁ ଷ୍ଟେସନ୍। ଷ୍ଟେସନ୍ ଦେଖ, ଏବେ 4 ବଜେ ଟ୍ରେନ୍ ଅଛେ। ଆମେ ଏବେ ଏଥିରେ ବାହାରମୁ। ଏନି କହିଦେଇଥିଲି, ଟିକେ ଟିକେ ଶୁଭିଲେ ବି। ଏଇଟା ଆମେ ଆଣିଛୁ, ଗୋଟେ ଗିମ୍ବଲ୍ ଆଣିଛୁ, ଗୋଟେ ଟ୍ରାଇପଡ଼୍ ଆଣିଛୁ, ଆରୁ ବ୍ୟାଗ୍, ଗିମ୍ବଲର ବ୍ୟାଗ୍ ବି ଆଣିଛି। ସେଟା ଷ୍ଟେସନକେ ପହଞ୍ଚିଗଲା ପରେ ମୁଇଁ ଟିକେଟ୍ କରନି, ରିଟର୍ନ ଟିକେଟ୍ ରାୟପୁର ଟୁ କଣ୍ଟାବାଞ୍ଜି। ଦୁଇଟା ଟିକେଟ୍ କରନି, ଦୁଇଟା ଟିକେଟ୍କେ ପଡ଼ଲା ଆମକୁ 175 ଟଙ୍କା। ଷ୍ଟେସନକେ ଏଣ୍ଟ୍ରି କଲା ପରେ ଆମେ ଟ୍ରେନ୍ ଭିତରେ ବସିକରି ଦୁଇଟା ସିଟ୍ ବି ପାଇଗନୁ, ଆରାମରେ ବସ୍ନୁ। ଆଉ ଆମେ ଯେନ୍ ନୂଆ ଗିମ୍ବଲ୍ ଆଣିଥିନୁ, ହେଟାକେ ଟ୍ରାଏଲ୍ କରୁଥିନୁ। ତାକେ ଏନେ ଗୁଟେ ଆପ୍ସଟେ ଡାଉନଲୋଡ଼୍ କରବାର୍ ପଡ଼୍ସି, ସେଟା ବି କନୁ ଆଉ ସବୁ ଟ୍ରାଏଲ୍ ଫ୍ରାଏଲ୍ କରି କରି ଫଟୋ ବି କ୍ଲିକ୍ କରିଦେନୁ। ଏବେ ଆମେ ପହଞ୍ଚିନୁ କଣ୍ଟାବାଞ୍ଜି ଷ୍ଟେସନ। ଏଟା କେତେ ପୂଜା ହେଇଛେ ଦେଖ, ସାମାନ ପତର ଅଛି। ନୂଆ ପ୍ଲାଟଫର୍ମ ବନବା ଲାଗି ଯେନ୍ ସାମାନ ପତର ଗଦେଇଛନ୍ ଯେ, ଚାଲବା ଲାଗି ବି ବାଟ ନାଇଁ, ହେଇଯିବ। ଆମେ ଏବେ କଣ୍ଟାବାଞ୍ଜି ପହଞ୍ଚିଗନୁ। ଆର୍ କଣ୍ଟାବାଞ୍ଜି ପହଞ୍ଚିଲା ବେଲକେ ଆମକୁ 19:10 ବେଲେ 7:10 ହେଲା। ତାପରେ ସେନୁ ବାଇକ୍ ଧରିକରି ପଲେଇ ଆସିନି ଘରକେ। ଆଉ ଘରକେ ଆସିଲା ପରେ ସେ ଗିମ୍ବଲ୍କେ ଟିକେ ଟ୍ରାଏଲ୍ କରୁଥିନି। ତାର ଗୁଟେ ବଢ଼ିଆ ଫିଚର୍ଟେ ଦେଇଥିଲା, ଫେସ୍ ଡିଟେକ୍ଟର୍। ଆମେ ସେଟାକେ ଅନ୍ କଲା ପରେ ଆମେ ଯେନ୍ ଆଡ଼େ ମୁଭମେଣ୍ଟ ନେମା, ସେ ଅଟୋମେଟିକ୍ କ୍ୟାମେରା ଆମର୍ ଆଡ଼େ ମୁଭ୍ କରବା। ସେଟା ଗୁଟେ ବହୁତ ବଢ଼ିଆ ଲାଗଲା ମତେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣଙ୍କୁ ବହୁତ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଟିକେ ଲାଇକ୍ କରୁନ୍। ଚ୍ୟାନେଲ୍କେ ଯଦି ନୂଆ ଆଇଛନ୍, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ କରି ଅଲ୍ ଅପସନ୍ଟା ସିଲେକ୍ଟ କରିଦଉନ୍। ଜୟ ଜଗନ୍ନାଥ।